ହ୍ୟାଲୋ, ଜୁହାର, ନମସ୍କାର, ଜୟ ମା ସମଲେଇ। ନାଁରେ ଗୋଟେ ଥର ସବସ୍କ୍ରାଇବ୍ କର୍ମା ନୂଆ ଥିଲେ, ଆଉ ଚ୍ୟାନେଲ୍କେ ଭିଡ଼ିଓକୁ ଫୁଲ୍ ତକ୍ ଦେଖମା ହେଲା। ତ ଆଜି ଆମର୍ ପଞ୍ଚାୟତ ନେ ଚଉଲ୍ ଦଉଛନ୍, ତ ଆମେ ସକାଲୁ ଚଉଲ୍ ଆନି ଯାଉଛୁଁ ହେଲା। ତ କେନ୍ତା କରି ଆନ୍ନୁ, କାଣା କନୁ, ସେନର୍ ପ୍ରୋସେସ୍ କାଣା ସବୁ ଟିକେ ଦେଖମା। ତ ଚାଲନ୍, ଭିଡ଼ିଓକେ ଷ୍ଟାର୍ଟ କର୍ମା ନୂଆ, ଆରୁ ଭିଡ଼ିଓଟା ବହୁତ ଇଣ୍ଟରେଷ୍ଟିଂ ହେବା, ତ ଲାଷ୍ଟ ତକ୍ ଦେଖମା ହେଲା। ଚାଲୁନ୍। ତ ଆମେ ଯେତେବେଲେ ପଞ୍ଚାୟତକେ ଖେତ୍ନୁ ଦେଖନୁ ଯେ ପୁରା ଲୋକ୍ ଖୁବ୍ ଗୁର୍ଦି ଭିଡ଼ ରହିଯାଇଥିଲେ ନା, ତ ଆମର୍ କାର୍ଡ ଯେନ୍ଟା ଯେ ପଛେ ରହିଗଲା। ଅଲରେଡ଼ି ଇନେ କାଁ ହେସି, ଆଗଲୁନୁ ଏଠା ନିକେ କାଁ ଲୋକମାନେ ନେଇକରି ସବୁ ତାକର୍ ତାକର୍ କାର୍ଡ ମାନେ ଜମା କରିଥିସନ୍। କିଛି ଲୋକ୍ ତ ଏନ୍ତା ଥିସନ୍ ଯେ ସକାଲୁ ଇନେ ଉଠଲା ବେଳୁ ପଲେଇଥିସନ୍, କାଠି ନାଇଁ, ପାଏନ୍ ନାଇଁ, କିଛି ନାଇଁ ହେଇକରି ସେନେ କାଠି ପତର୍ କରସନ୍। ତ ସେଥିଲାଗି ଆମେ ଲେଟ୍ ହେଇଗନୁ। ତାରପରେ ଆମର୍ କାମ୍ ବାଲିକେ କାମ୍ ସାଇଡ୍ ନେ ବି ଛାଡ଼ି ଦେବା ଥିଲା, ତ ଗୁଟେ ମାଡ଼ୁ ଯାଉଁ ନା, ଦୁଇ ଥର ନାଇଁ ଯାଉଁ ବୋଲି ଭାବି କରି ଗୁଟେ ମାଡ଼େ ସେମାନକେ ନେଇକରି ସେନେ ଛାଡ଼ିଦେଲି, ଆର୍ ମୁଇଁ କାର୍ଡ ଧରି କରି ପଞ୍ଚାୟତକେ ଗନି। ତ ଏନ୍ତା ସବୁ। ତାପରେ ଲାଇନ୍ ଲାଗବାର୍ ପଡ଼୍ସି, ଆମର୍ଟା ତ ତଲର୍ ଲାଇନ୍ ନେ ଥିଲା। ତାପରେ ଇନେ I scan ମାନେ କରବେ, ଫିଙ୍ଗର ପ୍ରିଣ୍ଟ ମାନେ ଦେବେ। ଆଉ ଆଗ ଫିଙ୍ଗର ପ୍ରିଣ୍ଟ ଥିଲା, ଏବେ ଫିଙ୍ଗର ପ୍ରିଣ୍ଟ ନାଇଁ ଦେବା ନା, ଏଟା ଆଖିକେ ସ୍କାନ୍ କରି ଦଉଛନ୍। ତାପରେ ଖାତାର ହିସାବେ ଯେନ୍ ହିତାଧିକାରୀ ରହୁଛନ୍, ଠିକ୍ ହେଲା ପରେ ଚାଉଲ୍ ଦିଆ। ସେମାନକେ ସବୁ ତାକର୍ ନାଁ ଗାଁ ସବୁ କନଫର୍ମ କରିକିନା ଯାହା ମିଲବା କଥା ସେ ହିସାବେ ଦଉଛନ୍। ତ ଇଟା ଗୋଟେ ନୂଆ କାର୍ଡ ଦେଇଛନ୍, ଯେନ୍ଟା କି କିଛି ମାସ୍ ଲାଗି ସେ କାର୍ଡ ନାଇଁ ଦେବେ ପରେ, ତ ସେ ହିସାବେ ସେ ନୂଆ କାର୍ଡ ମାନେ ସବୁ ଧରି ଧରି କରି ଯାଇଥିଲା, ଆଉ ଏଟା ସବୁ ତାକର୍ ହିସାବେ କରୁଛନ୍। ତ ଇନେ ହେବା ଏଣ୍ଟ୍ରି, ଏଣ୍ଟ୍ରି କଲା ପରେ ନେଇକରି ସେନେ ଗୋଦାମ ଘର୍ ସାମ୍ନାଥି ଅଛେ, ସେ ଗୋଦାମ ଘରକେ ଯାଇକରି ସେନେ ଚଉଲ୍ ଛିନି କରି ଘରକେ ଯିବାର୍। ତ ମୋରଟା ସକାଲୁ ଯେତେବେଲେ ବାହାରିନି ହେତ୍କି ଟାଇମ୍ରୁ କରି ଯାଇକରି ଲାଇନ୍ ଲଗେଇ ଦେଇକରି ଅଟକିନି ଯେ ପୁରା ପାଖାପାଖି 12 ବାଜିଗଲା ମତେ। ବହୁତ ଟାଇମ୍ ଧରି କରି ରହେବାର୍ ପଡ଼ଲା। ତ ଇଟା ସବୁ ଦେଖୁଛ, ସ୍କାନ୍ କରୁଛନ୍ ସବୁ। ଯେନ୍ଟା ଯେ ଆମର୍ ଗୁଟେ ଗାଁକେ ଖାଲି ଇଟା ଆଜି ଦେଲେ, ଗୁଟେ ଗାଁ ମାନେ ପଞ୍ଚାୟତ ନେ ନଅ ଖଣ୍ଡ ଗାଁ ରହିସି, ତ ଆମର୍ ଗୁଟେ ଗାଁକେ ଇଟା ଦେଇଥିଲେ, ଆଗରୁ ଦେଇଥିଲେ ନା ହେଲା। ତ ଚଉଲ୍ ଚୁଲା ଆନି ସାରନୁ। ଚଉଲ୍ ଆନି ସାରଲା ପରେ ବେଶୀ ପୁରା ହାରି ଥାକି ଲାଗଲା ଟିକେ, ତ ସେତ୍କି ଲାଗି ଗଦା ବଡ଼ା ଖାନା ପିନା କରିକିନା ଶୁଇଦେଲି। ଶୁଇ ଦେଲା ପରେ କାଫି ଟାଇମ୍ ଶୁଇ ହେଇଗଲା। ତାପରେ ଆମ୍ମା ଯେତେବେଲେ ଉଠେଇ ଦେଲା କେ ଆମର୍ ବଡ଼ମାନକେ ଆର୍ କାକାକେ କରେ ଆନିଗନି ମଧୁପୁରକେ ଫେର୍ ଥରେ, କାମ୍ କରୁଥିଲେ ସେ ଲୋକ୍ ଯେ, ସେ ଲୋକ୍ ଆନିକରି ଘରେ ଘରେ ଛାଡ଼ିଦେଲି। ଘରେ ଛାଡ଼ିଦେଲା ପରେ ବାକି ଯାର୍ କାମ୍ କବାର୍ ସେ ଗଦା ବଡ଼ା କଲେ, ଯେନ୍ ଯେନ୍ଟା କରବା ଥିଲା କରଲେ। ଆରୁ ହେତ୍କି ସବୁ ସରଲା ପରେ ଆଚାର୍ ଟିକେ ଖାଇଦେନି, ରାଗ ଲାଗୁଛେ। ଗୁଟେ ଜିନିଷ୍ ଦେଖନି ମୁଇଁ ଯେନ୍ଟା ଯେ ପଞ୍ଚାୟତକେ ଯାଇଥିଲେ ଯେନ୍ ଯେନ୍ ମାନେ ବି, ମା ବହେନ୍ ମାନେ ବି ସବୁ ଆନି ଯାଏସନ୍ ଚଉଲ୍। ତ ସେତ୍କି ଭିତରେ ନାଇକେଁ ବୁଢ଼ା ବୁଢ଼ୀ ମାନେ ବି ଖୁବ୍ ସାରା ଯାଏସନ୍। ଗୁଟେ ଲୋକ୍ ଗୁଟେ ବାଇକ୍ ନେ ନାଇକେଁ ଦୁଇଟା ଟୁକେଲ୍କେ ବସେଇ କରି ଆନୁଥିଲା, ଆମ ଗାଁଟା ନେ, ନାଇଁ କହେ, ନାଁ ନାଇଁ ଧରେ। ହେଲେ ଟୁକେଲ୍ ମନକେ ଆନଲା ବାକି ହେଲା, ହେତ୍କି ବୁଢ଼ୀ ସୁଢ଼ୀ ଥିଲା, କେନ୍ ବୁଢ଼ୀ ଗୁଟେ ଚାଲି ନାଇଁ ପାରବା, ନି ଦେସି ବୋଲି କରି ନାଇଁ। ହେଲେ ଟୁକେଲ୍ ଦୁଇଟାକେ ବସେଇ କରି ଆନଲା ବେଲେ ବି କ୍ୟା ଉଚ୍ଚ ବିଚାର ହେ, ବୁଝଲ କି ନାଇଁ? ଧଙ୍ଗରା ଧାଙ୍ଗରି ଲୋକ୍ ମାନକେ ଆଜିକାଲି ଭ୍ୟାଲୁ ଅଛେ, ହେଲେ ବୁଢ଼ା ବୁଢ଼ୀ ଲୋକର୍ ନାଇଁ ନା କେନ୍ ବି। ବୁଢ଼ା ବୁଢ଼ୀକେ କିଏ ପଚାରେ ବଏଲା ପରା ହେଇଯାଇଛନ୍। ତ ସବୁ ତାକର୍ ନିଜ ନିଜ ସୋଚ୍ ବିଚାର୍, ଯେ ଯେନ୍ତା ଭାବି ପାରଲା, ହେନେ ତ କିଛି ଆମେ କହେବାଟା ବି ଠିକ୍ ନାଇଁ ହୁଏ ତାକର୍ ମନକେ। ତ ଫିଲହାଲ୍ ଆଜି ତ ହେନ୍ତା ବି କିଛି କାମ୍ କରବାର୍ ନାଇଁ, ଯେ ପାରି ଚଉଲ୍ ଆଲା ନା ଆମକେ ବସି ଟାଇମ୍ ହେଇଗଲା। ତ ଭିଡ଼ିଓକେ ଏଇନେ ରଖମା। ଆଉ ନାଇଁ କେଁ, ବାକି ଯେତେବେଲେ ମକେ ପୁରା କ୍ଲିୟର୍ ଲାଗ୍ବା, ଏବେ ତ ଟିକେ ଜର୍ ବି ହେନ୍ତା ବି ମେଡ଼ିସିନ୍ ଅଛେ, କ୍ଲିୟର୍ ନାଇଁ କରିପାରବା, ତା ସରବା ନାଇଁ ତା ମେଡ଼ିସିନ୍। ଯେତେବେଲେ ସବୁ କିଛି ଠିକ୍ ଲାଗ୍ଲା ବେଲେ ଭିଡ଼ିଓକେ ପୁରା ଇଣ୍ଟରେଷ୍ଟିଂ ଆର୍ ଟିକେ ଭଲ୍ ବନାମା, ମସ୍ତ ବନବା। ତ ସେତ୍କି ବେଲ୍ ତକ୍କେ ଟିକେ ରୋଚେ ବି ଚାଲିଥାଉ ଚ୍ୟାନେଲ୍ରେ ବୋଲି କରି ଇଟା ସବୁ ଇଟା କରୁଛେଁ। ତ ଚାଲ, ନିଜର୍ ନିଜର୍ ଧ୍ୟାନ୍ ରଖ, କାଲ୍କେ ଫିର୍ ଥରେ ଭେଟ୍ମା ଏଇ ଟାଇମ୍ ନେ କିଛି ଭଲ୍ କଥା ନେଇକରି, କିଛି ଭଲ୍ ଭିଡ଼ିଓ ନେଇକରି। ତ ସେତ୍କି ବେଲ୍ ତକ୍କେ ନିଜର୍ ଧ୍ୟାନ୍ ରଖ, ଭଲସେ ଥ ହେଲା। ଭେଟ୍ମା ନେକ୍ସଟ ଭିଡ଼ିଓ ନେ।